ବହୁତ ସୁନ୍ଦର ମନ୍ଦିର, ଶ୍ରୀ ଶ୍ରୀ ଗୁପ୍ତେଶ୍ୱର ବାବା, ଅମାଟଗଡ଼। ବହୁତ ସୁନ୍ଦର ଜାଗା, ବହୁତ ବଢ଼ିଆ ଲାଗୁଛେ। ଆସିକରି ପୁରା ଦିଲ୍ ଖୁସ୍ ଲାଗିଗଲା, ଦିଲ୍ ଖୁସ୍ ଲାଗିଗଲା ପୁରା। ଆଉ ଭିଡ଼ିଓଟା ବନେଇକରି ବି ଆଜ୍ ମୋର୍ ମନ ପୁରା ଶାନ୍ତି ଆଉ ବହୁତ ପ୍ରଫୁଲ୍ଲିତ ଲାଗିଯାଉଛେ ପୁରା। ମଜା ହିଁ ମଜା ପୁରା। ଏ ବାପରେ! ଫାଇନାଲି ଆମେ ଏବେକା ବାହାରି। ହାଏ, ହ୍ୟାଲୋ, ନମସ୍କାର, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସବୁ ଭଲରେ ଥିବେ। ଆଜି ଗୁଟେ ଯିମା ଆସୁନ୍ ବହୁତ ନୂଆ ଜାଗାକେ, ସ୍ପେଶିଆଲ ଜାଗା। ଆଉ ତ ଆଜି ଆମେ ବାହାରକେ, ଟାଉନ୍ ବାହାରକେ ବି ଯାଇଛୁଁ। ତ ଆସୁନ୍, ଇଟା ରିଙ୍କି ସାଙ୍ଗେ ଆମେ ସବୁ ବାହାରି ଗଲୁନୁ। ତ ଆସୁନ୍ ଯିମା, ଆଉ ଆଗକେ କାଣା କାଣା ହଉଛେ ଭିଡ଼ିଓରେ ଦେଖୁନ୍। New car. ଗାଡ଼ି ଭିତରେ ସମ। ଦେଖୁନ୍, ଇଟା ଆମେ ସମସ୍ତେ ରେଡ଼ି ହେଇଗଲୁ। ଇଟା ଦାଦା ଘରେ ବସୁଛନ୍। ଇଟା ରାଜା, ପ୍ରେମ ସବ୍ ଅଛୁଁ। ତ ଇଟା ସମସ୍ତେ ବାହାରିକିରି ଯାଉଛୁଁ। ତ ତାକର୍ ସାଙ୍ଗେ ଯିମା ଆସୁନ୍, ମୁଇଁ ବି ବାହାରିବାର ଅଛେ। ମୁଇଁ ଟିକେ ଲେଟ୍ରେ ବାହାରୁଛେଁ। ଦେଖୁନ୍, ସାମାନ ପତର୍ ରଖା ରୁଖି କରୁଛନ୍, କାଣା କାଣା ଜିନିଷ୍ ବଗେରା ଅଛେ ଯେ। ତ ଆସୁନ୍, ତ ମୁଇଁ ଦେଖୁନ୍ ଇଟା ହିରୋ ବାଗି ଏଣ୍ଟ୍ରି ଟିକେ କରିଦେଲି। ଆଉ କାର୍ରେ ଏବେକା ବସିଦେମା, ତାପରେ ଏବେକା ଆମେ ଯିମା। ଏବେକା ଆସୁନ୍, ଗାଁରୁ ବାହାରିକି ଯିମା ବାହାରକେ। କେନ୍ ଜାଗା ଯାଉଛୁଁ, ଆସୁନ୍ ଭିଡ଼ିଓରେ ଆଗକେ ଆପଣ ଜଲ୍ଦି ଜାନିଯିବେ। ଦେଖୁନ୍, ଏବେକା ଆମେ ଇଟା ବାହାରି ଗଲୁ। ମାନେ ଚାରିଆଡ଼େ ଯେତେବେଲେ ଗଲା ବେଲକେ ରାସ୍ତାର ଦୁଇ ସାଇଡ଼୍ରେ ଇଟା ଧାନ୍ ଚାଷ୍ ମାନେ ହେଇଛେ, ଯେନ୍ଟାକି ଚାରିଆଡ଼େ ଦେଖିଲେ ପୁରା ସବୁଜିମାରେ ପରିପୂର୍ଣ୍ଣ ଆଉ ବହୁତ ଶାଗୁଆ ଶାଗୁଆ ଦିଶୁଛେ, ଯେନ୍ଟାକି ମନ ପ୍ରଫୁଲ୍ଲିତ ହେଇଯାଇଛେ। ଆଉ ବହୁତ ଭଲ୍ ଲାଗଲା, ଜଙ୍ଗଲ ଭିତରେ ସେ ଜିନିଷଟା ହେଇଛେ। ତ ଏଇଟା ଦେଖୁନ୍, ଆମେ ଗଲା ବେଲକେ ମୋର୍ ଭାଉଜର ତାଙ୍କର୍ ଭାଇ ଆସିଥିଲେ, ତ ସେମାନେ ତ ରାକ୍ଷୀ ବାନ୍ଧି ନି ଯାଇ, ତ ଲେକିନ୍ ଆମେ ଇଟା ରାକ୍ଷୀ ବାଟୁ ଘିନିକିରି ମାନେ ମନ୍ଦିରେ ପୂଜା କରିକିରି ଭାଉଜର ଭାଇ ଇଟା ତାଙ୍କୁ ଦେଇଦେବେ। ତ ସେଥିର୍ଲାଗି ଇଟା ଦେଖୁନ୍, ରାକ୍ଷୀ କିଣି ଆସିଛୁ। ରାକ୍ଷୀ ବି ଆପଣ ଦେଖିପାରୁଥିବେ, ବହୁତ ଭେରାଇଟିର ରାକ୍ଷୀ ମାନେ ଆସିଛେ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ରାକ୍ଷୀ ମାନେ ଆସିଛେ। ଆଉ 10 ଟଙ୍କାନୁ ଆରମ୍ଭ କରିକିରି 150, 200, 500 ପର୍ଯ୍ୟନ୍ତ ବି ରାକ୍ଷୀ ଅଛେ, ଯେନ୍ଟାକି ବହୁତ ଭଲ୍ ଲାଗଲା ରାକ୍ଷୀଟା ମାନେ ଦେଖିକିରି। ଯେହେତୁ ରାକ୍ଷୀରେ ତ ପଇସା ସାଙ୍ଗେ ବେଶୀ ମ୍ୟାଟର୍ ନାଇଁ କରେ, ଯେନ୍ଟାକି ଭଲ୍ ରାକ୍ଷୀ ହେଇଥିଲେ ବହୁତ ସୁନ୍ଦର ଦେଖାଯାଏସି ଆଉ ମନ୍ ବି ବହୁତ ପ୍ରଫୁଲ୍ଲିତ ହେଇଯାଏସି ରାକ୍ଷୀ ବାନ୍ଧଲେ ବି। ସେ ଭାଇ ବହେନ୍ର ସମ୍ପର୍କ ଏ ଅତୁଟ ନିବିଡ଼। ତ ଇଟା ଦେଖୁନ୍, ଯେତେବେଲେ ରାକ୍ଷୀ ରୁଖା କିଣି ସାରଲା ପରେ ତା ସେ ଭିତରେ ଏକା ଇଆଡ଼େ ଦେଖୁନ୍, କାଉଁରିଆ ଭାଇମାନେ ଆସିଛନ୍, ମାନେ ଯେନ୍ ମାନେ ବୋଲବମ୍ ତ ଲାଷ୍ଟ ସୋମବାର ଏ, ତ ସେମାନେ ଜଳ ଲାଗି କରବେ ଶିବ ଭଗବାନ ଠାନେ ଆଉ ବୋଲବମ୍ର ନାରା ଦଉଛନ୍। ଆସୁନ୍, ତାଙ୍କ ସାଙ୍ଗେ ବୋଲବମ୍ର ନାରା ଦେମା ଆଉ ଆମେ ବି ଆଗକେ ବଢ଼ିଯିମା। ତ ଇଟା ଦେଖୁନ୍, ନିନିମା, ରାଜା ଆଉ ରିଙ୍କି ଇଟା ଦେଖୁନ୍ ବସିଥିଲେ ତ କାର୍ରେ। ତ ଆମେ ଇଟା କାର୍ରେ ଫେନ୍ ବାହାରି ଗଲୁ। ଆଉ ଇଟା ଯାହାକି ଇଟା ବ୍ରିଜ୍ଟେ ଆସିଛେ। ଇଟା ଗୁଟେ ଡର ଲାଗୁଛେ। ବ୍ରିଜ୍ର ନାଁ ତ ମୁଇଁ ନି ଜାନି, ବଟ୍ କେତେ ପକ୍ଷୀ ବୁଲୁଛନ୍ ଦେଖୁନ୍। ଆଉ ତଲକେ ଦେଖିଲେ ବହୁତ ଗାଢ଼ା ଲାଗୁଥିଲା, ବହୁତ ଡର ଲାଗୁଥିଲା ମତେ। ବହୁତ ତଲ୍ ଅଛେ। ଗଲେ ବି ଡର ଲାଗୁଥିଲା। ଦେଖିକି ଡର ଲାଗୁଛେ। ମାନେ ଏତେ ତଲ୍ ଜାଗା ଅଛେ ଯେ ମାନେ ଏ ପଡ଼ିଗଲେ ତ କିଛି ନାଇଁ ମିଲେନ, ପୁରା ବହୁତ ଖାଲ ଦିଶା। କ୍ୟାମେରା ଆପଣ ଇ ସାଇଡ଼୍ରେ ଦେଖୁନ୍, ଆର ସାଇଡ଼୍ରେ ଦେଖୁନ୍, ଗଛ ପତ୍ର ଜଙ୍ଗଲ ଭରପୁର ରହିଛେ। ଦୃଶ୍ୟ ଏଇନ ରହିଛେ। ପାହାଡ଼ର ତରା ତରାରେ ଏକା ଗୋଟେ ରାସ୍ତାଟେ ଯାଇଛେ, ଆପଣ ଦେଖିପାରୁଥିବେ। ମାନେ ସେ ତରା ତରାରେ ଆମକୁ ଯିବାକେ ପଡ଼ବା ସେ ଜାଗାକେ। ତ ଦେଖୁନ୍, ଇଟା ଆମେ ଫେନ୍ ବାହାରି ଗଲୁ ସେ ଜାଗାକେ ପହଞ୍ଚିବାର ଲାଗି। ତ ଏମା, ବହୁତ ଜଲ୍ଦି। ଇଆଡ଼େ ଦେଖ, ଇଆଡ଼େ ଦେଖ। ସମସ୍ତେ ହାଇ ହେଲୋ କରୁଛନ୍, କିଛି ଲୁକୁଛନ୍ ବି ଭିତରେ ଭିତରେ। ତ ଲେକିନ୍ ବହୁତ ମଜା ଲାଗଲା, ବହୁତ ଭଲ୍ ଲାଗୁଛେ ଫ୍ୟାମିଲି ସାଙ୍ଗେ ଯିବାର ଲାଗି। ଦେଖୁନ୍, ପ୍ରେମ ସାଙ୍ଗେ ମୁଇଁ, ଦାଦା ଡ୍ରାଇଭ୍ କରୁଛନ୍। ତ ଆମେ ସିରିୟସଲି ବହୁତ ଜଲ୍ଦି ଏ ବାପରେ, ଲାଇନ୍ ଲମିଛନ୍ ରେ ବାବୁ। ସବୁଜିମାରେ ପରିପୂର୍ଣ୍ଣ ରହିଛେ ସେ ମନ୍ଦିରଟା। ମନ୍ଦିର ବହୁତ ପାହାଡ଼ ଉପରେ ବି ରହିଛେ ଆଉ ଓ ଭାଇ ସାହାବ, ଗୁପ୍ତେଶ୍ୱର ମନ୍ଦିର, ଅମାଟ। ଆପଣଙ୍କୁ କେନ୍ତା ଲାଗୁଛେ? ୱାଓ, ୱାଓ, କ୍ୟା ମସ୍ତ ଦିଶୁଛେ ରେ ବାବୁ, କଡ଼ା ଏ। ସୁନ୍ଦର ଜାଗା ପୁରା। ଆଉ ଇତାର ନାଁ ସ୍ପେଶାଲି କହୁଛେ ଅମାଟ ଏ, ଅମାଟ ଶିବ ମନ୍ଦିର କହେସନ୍। ଦେଖୁନ୍, ଇଟା ଆମର ଫ୍ୟାମିଲି, ଆମେ ସବୁ ଇଟା ବାହାରି ଗଲୁ, ପହଞ୍ଚି ଆସ୍ଲୁ ଭଗବାନଙ୍କ ଜାଗା ନିକି। ତ ଆମେ ଯିମା ଏବେକା ମନ୍ଦିର ଭିତରକେ, କାଣା କାଣା ହଉଛେ, ଆସୁନ୍ ମନ୍ଦିରରେ ଆମେ କେନ୍ତା କେନ୍ତା ପୂଜା ପାଠ କରୁଛୁଁ, ଆସୁନ୍ ଭିଡ଼ିଓରେ ଦେଖମା। ଆପଣମାନଙ୍କୁ କେନ୍ତା ଲାଗବା ଭିଡ଼ିଓଟା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ଲାଇକ୍ କରିବେ, ସାଙ୍ଗମାନଙ୍କୁ ସିଓର ସେୟାର କରିବେ। ତ ଯିମା ଆସୁନ୍ ଗୁପ୍ତେଶ୍ୱର ବାବା ମନ୍ଦିର, ଅମାଟଗଡ଼। ତ ଯିମା ଆସୁନ୍, ବହୁତ ସୁନ୍ଦର ଜାଗା ଅଛେ, ମତେ ତ ବହୁତ ଭଲ୍ ଲାଗଲା। ଭିଡ଼ ବି ବହୁତ ବଢ଼ିଆ ଥିଲେ, ବହୁତ ଭିଡ଼ ଥିଲେ, ଲେକିନ୍ ଭିଡ଼ରେ ଲାଇନ୍ ଲମିକିରି ବି ବହୁତ ସୁନ୍ଦର ଲାଗଲା। ତ ଯିମା ଆସୁନ୍, ରିଙ୍କିର ପଛେ ପଛେ ଶିବ ଭଗବାନକେ ଦର୍ଶନ କରିବା। ତ ଆପଣ ଦେଖିପାରୁଥିବେ, ମାନେ ଭିଡ଼ ବହୁତ ହେଇଥିଲେ, ବହୁତ ମାତ୍ରାରେ ଭିଡ଼ ହେଇଥିଲେ। ଦେଖୁନ୍, ଫିର୍ ବି ଆମେ ନନ୍ଦୀ ମହାରାଜ ଠାନୁ ଆଶୀର୍ବାଦ ନେନୁ ଆଉ ଶିବ ଭଗବାନକେ ଦର୍ଶନ କରବାର୍ ଲାଗି ଗନୁ। ତାର ଆଗରୁ ଆମେ ମନ୍ଦିର ପରିକ୍ରମା ଟିକେ କରିଦେନୁ, ଯେନ୍ଟା କି ବହୁତ ଭଲ୍ ଲାଗଲା ଆମକେ, ବହୁତ ସୁନ୍ଦର ଲାଗଲା। ଆପଣ ଦେଖିପାରୁଥିବେ, ବହୁତ ମାତ୍ରାରେ ଭିଡ଼, ବହୁତ, ବହୁତ କାହିଁ ଦୂର ଦୂରାନ୍ତରୁ ଲୋକ୍ ଆସିଥିଲେ ଭଗବାନକୁ ଦର୍ଶନ କରି। ଏଠି ଦେଖୁନ୍, ମାଙ୍କର ମନ୍ଦିର ଅଛେ ଇନେ, ମା ବି ଇ ଜାଗାରେ ପୂଜା ପାଉଛନ୍। ଆଉ ଆପଣ ଦେଖିପାରୁଥିବେ, ଇ ଭିତରକେ ଏକା ଆମକୁ ଯିବାର ଅଛେ, ଯେନ୍ ଜାଗାରେ କି ସ୍ୱୟଂ ଶିବ ଭଗବାନ ନିଜେ ଆବିର୍ଭାବ ହେଇଛନ୍ ମାଟିରୁ, ମାନେ ଲିଙ୍ଗ ଫୁଟା ମନ୍ଦିର ଯାହାକି କୁହାଯାଉଛେ। ତ ମୁଇଁ ତ କେଭେ ନି ଆସିଥି, ମୋର୍ ଜୀବନରେ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଆସିଛେ। ଆପଣମାନଙ୍କୁ ସେ ଜିନିଷଟା, ମୋର୍ ଏକ୍ସପିରିଏନ୍ସ ଆପଣମାନଙ୍କୁ କହୁଛେ। ବହୁତ ସୁନ୍ଦର ଲାଗଲା ଜାଗାଟା ଆଉ ମନ୍ଦିରଟା। ଆପଣମାନେ ବି ଇ ଜାଗାକେ ଆସିପାରିବେ ବୋଇଲେ, ଏଇଟା ହଉଛେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଇ ମନ୍ଦିରଟା ପଡ଼ୁଛେ। ବଲାଙ୍ଗୀର NHରୁ କଳାହାଣ୍ଡି ରାସ୍ତାକେ ଗଲା ସାଇଡ଼୍ରେ ଇ ମନ୍ଦିରଟା ଅଛେ। ତ ଆପଣ ଯେ କେହି ବି ପରିବାର ସହିତ ଆପଣ ଇ ଜାଗାକେ ଆସିକିରି ଭଗବାନଙ୍କ ଦର୍ଶନ ନେଇକିରି ଆପଣ ଯାଇପାରିବେ। ବହୁତ ସୁନ୍ଦର ଲାଗ୍ସି ମନ୍ଦିରଟା। ଦେଖୁନ୍, ଏଇଟା ରିଙ୍କି, ମୁଇଁ, ନିନି, ପ୍ରେମ ଆଉ ରାଜା, ଏଇଟା ଦେଖୁନ୍ ମନ୍ଦିର ପରିକ୍ରମା କରୁଛନ୍। ଭାଇଲ୍ ମନ୍ଦିର ଫେର୍ ଦର୍ଶନ କରିହେବା କି ନି ବୋଲି, ବଟ୍ ଭାଉଜ ଲାଇନ୍ରେ ଲମି ଦେଇଛନ୍। ତ ଭାଉଜ ସାଙ୍ଗେ ସାଙ୍ଗେ ଆମେ ଫେର୍ ଲାଇନ୍ରେ ଲମିଦେମା। ଆଉ ଏଇଟା ଦେଖୁନ୍, ମଝିରେ ଟିକେ ଆମେ ଟିକେ ସୁଟ୍ ବଗେରା ଟିକେ କରିଛୁ, ମାନେ ଟିକେ ଚାଲବାର ଲାଗି ଟିକେ। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କର। ଦେଖୁନ୍, ଏଇଟା ଆମେ, ଏଇଟା ରିଙ୍କି ଆଉ ମୁଇଁ ଦେଖୁନ୍ ନନ୍ଦୀ ମହାରାଜ ଠାନୁ ଆଶୀର୍ବାଦ ନେଇକିରି ଆମେ ଏଫେନ୍ ଏଇଟା ପୂଜା ପାଠ ଆରମ୍ଭ କରୁଛୁ। ତ ଆସୁନ୍, ଆମେ କେନ୍ତା ପୂଜା କରୁଛୁ, ଆସୁନ୍ ଇ ଭିଡ଼ିଓରେ ଦେଖୁନ୍। ଟିକେ ରଖିଦେଇଥ। ହଁ, ଥୋ ଟିକେ। ସରିଲା କେଁ ପୂଜା? ଏ ବା। ନି ପଇଲେ ରିଙ୍କୁ ଦା। ଉତ୍ପାତ ହେଇଯାଉଛ, ଉତ୍ପାତ ହଉଛ ରିଙ୍କି। ଭାଞ୍ଜି କେଠି ନେଇଥିଲା ଏଇଠି। ଫୁଲ୍ ଦେଇ ସବୁ। ଗୁଟେ ଦେସି। ସିଆଡ଼େ ଜରା ନେଇ ଦେଇଦେବୁ। ସିଆଡ଼ୁ ବାହାର, ସିଆଡ଼ୁ ବାହାର। ନାଇଁ, ନାଇଁ, ସେଟା ନ। ଦର୍ଶନ କରିଦିଅ, ନାଇଁ ନିଅ। ସେ ବାହାରୁ ଦର୍ଶନ କରିଦେଲେ। ମିନିଟେ, ମିନିଟେ। ତ ଦେଖୁନ୍, ଇଟା ଆମେ ସ୍ପେଶାଲି ଆମେ ପହଞ୍ଚି ଆସ୍ଲୁ। ଆଉ ଶିବ ଭଗବାନ ଇଟା ଦେଖୁନ୍, ଲିଙ୍ଗରୁ ନିଜେ ଆବିର୍ଭାବ ହେଇଛନ୍ ଶିବ ଭଗବାନ। ଆସୁନ୍, ତାଙ୍କନୁ ପୂଜା କର୍ମା, ତାଙ୍କର୍ ସାଙ୍ଗେ ଟିକେ ସମୟ ବିତାମା ଭଗବାନଙ୍କ ସାଙ୍ଗେ, ଆଉ ତାଙ୍କର୍ ନାଁ ନେଇକରି ଆମେ ଫେର୍ ତାଙ୍କୁ ପୂଜା ପାଠ କରିକରି ଫେର୍ ଘରକେ ଫିରିଯିମା। ଆଉ ରାକ୍ଷୀ ବାନ୍ଧବାର୍ ଅଛେ, ତ ରାକ୍ଷୀ ବାନ୍ଧମା। ତ ଇ ଭିଡ଼ିଓଟା ଆପଣମାନଙ୍କୁ ଦେଖିକିରି କେନ୍ତା ଲାଗଲା ମତେ କମେଣ୍ଟ କରବେ, ଜଣାବେ। ଭିଡ଼ିଓ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସାଙ୍ଗମାନଙ୍କର ସାଙ୍ଗେ ସିଓର ସେୟାର କରବେ। ଦେଖା ହେମା ଗୋଟେ ଭଲ୍ ଭିଡ଼ିଓ, ସେତେବେଲେ ତକ୍ ରିଙ୍କୁ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଭିଡ଼ିଓକେ ଧ୍ୟାନ ଦେବେ, ସବସ୍କ୍ରାଇବ୍ କରବେ ଆଉ ଦେଖୁଥିବେ, କଣ୍ଟିନ୍ୟୁ କରବେ। ଦେଖୁନ୍, ଇଟା ରିଙ୍କି ଆଉ ମୁଇଁ ଇଟା ଦେଖୁନ୍ ପୂଜା କରୁଛୁଁ, ଭଗବାନଙ୍କ ସାଙ୍ଗେ ଜଳ ଲାଗି କରୁଛୁଁ। ଜଳ ଲାଗି କରି ସାରିଲା ପରେ ଆମେ ଇ ଜାଗାରେ ପ୍ରସାଦ ଟିକେ ପାଇକିରି ଫେର୍ ଘରକେ ଯିବାର ଅଛେ। ତ ଆସୁନ୍, ପ୍ରସାଦ ବି ପାଏମା, ଭଗବାନଙ୍କୁ ଦର୍ଶନ ବି କର୍ମା। ବହୁତ ମନ ବହୁତ ଖୁସି ହେଇଗଲା, ପ୍ରଫୁଲ୍ଲିତ ହେଲା, ଆନନ୍ଦ ଲାଗଲା। ନୂଆ ଜାଗା, ନୂଆ ଜିନିଷ୍କେ ଦେଖିକିରି, ଅମାଟ ମନ୍ଦିରକେ ଦେଖିକିରି ବହୁତ ଭଲ୍ ଲାଗଲା। ଆପଣମାନଙ୍କର ଏକ୍ସପିରିଏନ୍ସ କେନ୍ତା ରହେଲା, ମତେ କମେଣ୍ଟ କରବେ ଆଉ ଜଣାବେ। ଭିଡ଼ିଓ ଦେଖିକି ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ କରବେ, ନିଶ୍ଚୟ ଜଣାବେ। ଭିଡ଼ିଓ ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସାଙ୍ଗମାନଙ୍କ ସାଙ୍ଗେ ସିଓର ସେୟାର କରବେ। ଦେଖା ହେମା, ସେତେବେଲେ ତକ୍ ନିଜେ ସୁରକ୍ଷିତ ଥିବେ, ନିଜ ଧ୍ୟାନ ରଖବେ। ରହିଲି, ଜୟ ମା ସମଲେଇ, ଜୟ ଭୋଲା ବାବା, ହର ହର ମହାଦେବ, ଜୟ ଶିବ ଶମ୍ଭୁ। ଦେଖୁଥାଉନ୍ ରିଙ୍କି channel Sambalpuri blog video. Next day 2 PM.